ତ ଫ୍ରେଣ୍ଡସ୍ ମାନେ ଦେଖ, ମୁଇଁ ଇଟା ଅଟା ଉଟି ଆନି ପଲାଲି ଦୁକାନ ଠାନୁ, ଆଉ ମୁଇଁ ଇଟା ଚିଟକିଛେଁ, ଆଜି ରୁଟି ଖାଏମା। କାଲି ହେଲା ସଣ୍ଡେ, ତ ସକାଲେ ରୁଟି ଦି ପଟ ରଖିଦେମା, ଆଉ ଡ୍ୟୁଟି ଯିମା ସଣ୍ଡେ। ଦେଖ, ଏଇଟା ମୁଇଁ ବନଉଛେଁ। ତ ଇଟା ଫ୍ରେଣ୍ଡସ୍ ମାନେ ଦେଖିପାରୁଥିବ, ଗୁଲାଗୁଲି କରିକି ମୁଇଁ ଯେନ୍ ହିସାବେ ବନାଲି ଯେ ନି କହନ। ଇଆଡ଼େ କଟକ ବୋଲେ ଭୁବନେଶ୍ୱର, ଭୁବନେଶ୍ୱର ବୋଲେ ଜାମୁଡିତଲା ବି ପଲେଇ ଯାଇଥିଲା ମୋର୍ ରୁଟି ବୋଲେ। କାଁ କରବ କହ, ନି ବନାଲେ ବି ବାହାରେ ତ ଶିଖବାର୍ ପଡ଼ବା। ଯେନ୍ ହିସାବେ ମୁଇଁ ବେଲନା ପେଣୁଛେଁ, ପୁରା ବେଲି ବେଲି ପୁରା ପାତଲ୍ କରିକି ରୁଟି ପୁଡ଼ି ପୁଡ଼ା ବି ଯାଉଛେ ଫ୍ରେଣ୍ଡସ୍ ମାନେ। ତ କିଏ କେନ୍ତା ରୁଟି ବନାସ ଟିକେ କମେଣ୍ଟ କରବ, ମୋରଟା ତ ଏଇଟା ଦେଖିପାରୁଥିବ। ତାର୍ ସାଙ୍ଗେ ଫ୍ରେଣ୍ଡସ୍ ମାନେ ତରକାରୀ ଆଲୁ ମିଲମିକର୍ ହେଇଥିଲା ବୋଲେ, ତ ଏଇଟା ତ ଟିକେ ଗୁରସ୍ ଟିକେ ପିଇସି। ତ ଫ୍ରେଣ୍ଡସ୍ ମାନେ, ବାହାରେ ରହିଲେ ସବୁ କିଛି କରବାର୍ ପଡ଼ୁଛେ, ହେଥିର୍ ଲାଗି ଯେନ୍ ମାନେ ବି କିନି ଭିଡିଓଟା ଦେଖୁଛ, ପଢ଼ାପଢ଼ି କରୁଛ, ଭଲସେ ପଢ଼ାପଢ଼ି କର। ତ ଫ୍ରେଣ୍ଡସ୍ ମାନେ ଦେଖ, ଏଇଟା ଲେମ୍ବୁ ସାଙ୍ଗେ ତାର୍ ମାନେ ଏଇଟା ଆମର୍ କଞ୍ଚା ମିର୍ଚା ଯେନ୍ ହିସାବେ ଚିଟକା ହେଇଛେ ନି କହନ। ଦେଖ, ଏଇଟା ତ ସ୍ପେସିଆଲ୍ ଯେନ୍ଟା କି ଆମର୍ ଅଛି, ଏଇଟା କାଣା କି ବୋଲସନ୍ ଯେ ଏଇଟା। ଯେନ୍ ମାନେ ଏଇଟା ଖାଇଛ ଟିକେ କମେଣ୍ଟ କରବ। ଦେଖ, ବହୁତ ଭୋକ୍ ଲାଗଲାନ ଫ୍ରେଣ୍ଡସ୍ ମାନେ, ଖାଏମା। ଆଜି ଲେଟ୍ ହେଇଗଲାନ ଖାଇବାରଟା, ସବୁ କିଛି କରବାର୍ ପଡ଼ଲା ନିଜେ, କାଁ କରବ ଫ୍ରେଣ୍ଡସ୍ ମାନେ। ଠିକ୍ ଅଛି, ଭିଡିଓ ଭଲ୍ ଲାଗଲେ ଲାଇକ୍ କମେଣ୍ଟ କରବ, ଯେନ୍ ମାନେ ନୂଆ ନୂଆ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବ। ଆଜି ଲାଗି ଭିଡିଓ ଏତ୍କି, ଭଲ୍ ଲାଗଲେ ଫୁଲ୍।